ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇଙ୍କର କୃପାରୁ ସମସ୍ତେ ଭଲରେ ଥିବେ ଆର୍ ଖୁସିରେ ବି ଥିବେ। ଇଟା ହଉଛେ ସକାଲର ଟାଇମ୍। ସକାଲର ଆଜି ରାନ୍ଧବାଟା ମୁଇଁ ଆପଣମାନଙ୍କୁ ସେୟାର କରିଛେଁ। ସବୁଦିନ ତ କରସିଁ, ବାକି ଆଜି ପହେଲା ମୋର୍ ତରକାରୀ ହଉଛେ। କାଏଁଥିର୍ କି ଭାତ୍ ହେଇ ସାରଲାନ, ଆଉ ଚନାକେ ମୁଇଁ ସିଟି ମରେଇ ଦେଇଥିଲି କି ଭାବିଲି କି ବସେଇ ଦେସିଁ ତରକାରୀଟା ବୋଲିକରି। ଆଉ ଦେଖିଲେ ତ ବାଟିକରି ଆନିଛେଁ ମୁଇଁ ଅଦା, ଲେସୁନ୍ ଆରୁ ଉଇଲ୍କେ। ତିନିଟାକେ ମୁଇଁ ଗ୍ରାଇଣ୍ଡର୍ କରିଦେଇଛେଁ, ଆଉ ତହିଁ ପାତଲଘଣ୍ଟା ଗୁଟେ ବି ଗ୍ରାଇଣ୍ଡର୍ କରିଦେଇଛେଁ। ତ ପାତଲଘଣ୍ଟା ଗ୍ରାଇଣ୍ଡର୍ କରବ କିନି, ଆର୍ ତେଲ୍ରେ ଦେବ ବେଲେ କଲର୍ ଛୁଟି ଯାସି। ଦେଖୁନ୍, ରୁକି ଦେଲାକେ। ଆଉ ଇଟା କଢ଼େଇ ମୋର୍ ଗରମ୍ ହେଇଥିଲାନ, ଏଥିରେ ମୁଇଁ ତେଲ୍, ସୁରସୋ ଆଉ ଟିକେ ତେଜପତର୍ ଦେଇଦେଇଛେଁ। ଆଉ କାଣା କେନ୍ ମସଲା ଟିକେ ଦେମି ବଲବ ଛୁଆମାନଙ୍କର୍ ଲାଗି, ଯେନ୍ ମସଲା ବି ଦେବ ନେଇକେଁ ସେମାନେ ବାସ୍ନା ଲାଗି ନାଇଁ ଖାଉଁ ବୋଲଛନ୍। ଟିକେ ଗରମ ମସଲା କି ମିଟ୍ ମସଲା କି ଚିକେନ୍ ମସଲା, ଇ ତିନ୍ହି ମସଲା ତମେ ଟିକେ ଟିକେ ଦେଇଦେବ, କାଣା ବେଲେ ନିକେଁ ବାସ୍ନା ଆସ୍ଲେ ସେଟା ନାଇଁ ଖାଏଁ ବୋଲଛନ୍। କାଁ ହେଲା ଯେ ବେଲାକେ ନେଇକେଁ ଏମାନେ କହୁଛନ୍ କି ହେଟା ମାଂସରେ ଦିଆହେସି, ଚିକେନ୍ରେ ଦିଆହେସି ବେଲେ ହେଟା କାଣା ଚିକେନ୍ ଆର୍ ମାଂସରେ ମସଲା ବନା ହେସି କାଁ ମୁଇଁ ବୋଲସିଁ ହେଥିର୍ ଲାଗି। ତ ହେଥିର୍ ଲାଗି ମୁଇଁ ଇଟା ଦେଇଛେଁ ଧନିଆ ଗୁଣ୍ଡ ଟିକେ ଆଉ ଜିରା ଗୁଣ୍ଡ ଟିକେ ଦେଇକରି ଚନା କଷା କରିଦଉଛେଁ ଆଜିକା। ଆଉ ପଛେ ଦାଏଲ୍ଟା ବସାମି। ତ ଦେଖୁନ୍, ଆଉ ଦୁଇଟା ଗୁଣ୍ଡ ଦେଇଦେଲିନ, ତାକେ ଟିକେ ମିର୍ଚା ଗୁଣ୍ଡ ଦେଇଦେଇଛେଁ। ମିର୍ଚା ମୁଇଁ ନାଇଁ ବାଟବାନ, ଯେନ୍ଟା କି ଗୁଣ୍ଡ ଅଛି କିନି, ତ ଗୁଣ୍ଡ ବି ରାଗୁଛେ, ତ ହେଥିର୍ ଲାଗି ଇଟା ଟିକେ ହାଲାଲ୍ କିନି, ହେଥିର୍ ଲାଗି ମିର୍ଚା ଆଉ ନାଇଁ ଦେବାନ ଛୁଆମାନେ। ଆଉ ମିଲ୍କି ବି ଟିକେ ଇହାଚିନି ଖାଉଛେ କିନି, ତୁନ୍ ଶାଗ୍ ମାନେ ଟିକେ ଟିକେ ଦେଲେ ନିକେ ଆମେ ଖାଉଛେ। ତାର୍ ମା ନାଇଁ ଖାଉଥାଇ, ଖାଲି ଭାତ୍ ହେନ୍ତାଟା ଖାଉଥିଲେ। ମୁଇଁ ଖୁଆଲେ ଶାଗ୍ ସୁଗା, ତୁନ୍ ଶାଗ୍ ସବୁ ଦେବ ବେଲେ ସେନେ ଛୁଆ ଜାନବା କି କେନ୍ଟା କେନ୍ ଟେଷ୍ଟ ଲାଗୁଛେ ଆଉ କେନ୍ତା ଖାଇବାର୍ ଜିନିଷ୍ ବୋଲିକରି। ଖାଲି ଭାତ୍ ଦେବ ବେଲେ ସେ ଖାଲି ଭାତ୍ ଗିଲି ଶିଖ୍ବା। ତ ହେଥିର୍ ଲାଗି ସବୁ ତୁନ୍ ଶାଗ୍ ଜାଣା ଜାଣା ରାନ୍ଧିଥିଲେ ବି ନିକେ ଟିକେ ଟିକେ ଦେସିଁ। ତ ଦେଖିଲେ ତ ମିଟ୍ ମସଲା ଟିକେ ନ ଇଟା ମୁଇଁ ଫେର୍ ବି ପକେଇ ଦଉଛେଁ, ମତେ ଭଲ୍ ନାଇଁ ଲାଗ୍ବା ଟିକେ, ଏନ୍ତା ମସଲା ଦେଲେ ନିକେ ଟିକେ ଭଲ୍ ଲାଗ୍ସି କିନି। ତ ହେଥିର୍ ଲାଗି ଇଟା ମିଟ୍ ମସଲା ଟିକେ ଆଉ ଗରମ ମସଲା ଟିକେ ଦେଖୁନ୍ ଦେଇ ଦେଇଛେଁ। ଆଉ ପୁରା ମୋର୍ ମସଲା ଦେଖୁନ୍ କଷି ବି ହେଇଗଲାନ। ଆଉ ଇଥିରେ ଟିକେ ମୁଇଁ ପତର୍ ଇନେ ଅଛେ, ତ ପତର୍ ଟିକେ ବି ମୁଇଁ ପକେଇଦେଲି। ଆଉ ଇ ପତର୍ଟା ମତେ ସବୁଥି ଦେଲେ ଭଲ୍ ଲାଗ୍ସି, ସବୁଥି ମୁଇଁ ଦେଇଦେସି, ଖାଲି ଶାଗ୍ ଛଡ଼ା, ନାଇଁ ହେଲେ ସବୁଥି ମୁଇଁ ପକାମି, ମତେ ବହୁତ୍ ଭଲ୍ ଲାଗ୍ସି। ତ ଇଟା ଦେଖୁନ୍, ଛୁଆମାନେ ଏନ୍ତା ହଉଥିସନ୍ ବାସ୍ନା ଶୁନିକରି, କାଣା ବନଉଛୁ ଯେ ଇଟା ଖାଲି ମାଂସ ମାଂସ ବାସୁଛେ ବୋଲସନ୍। ମୋର୍ ଛୁଆମାନେ ତ ଖାଇଦେସନ୍, ବାକି ସେ ମୋର୍ ଝିଆରୀ ପୁତୁରା ନିକେଁ ସେମାନଙ୍କୁ ଏନ୍ତା ଗୁଣ୍ଡ ମାନେ ଟିକେ ଟିକେ ପକେଇଦେବ କି ତାଙ୍କର୍ ମା'କେ ଆଉ ପସନ୍ଦ ନାଇଁ ଲାଗେନ। ବାକି ହେନ୍ତା ଖାଏସନ୍। ହୋଟେଲ୍ରେ କାଣା ବିନା ମସଲାରେ ହେସି କେଁ? ହୋଟେଲ୍ରୁ ଯେନ୍ ଘିନି ଘିନି ଖାଉଛନ୍, ହେଟା ମାନେ ତ ବି ସବୁ ମସଲା ଦେଇକିରି ରନ୍ଧା ହଉଛେ ନା, ହେଟା ତ ବହୁତ୍ ମସଲା ପଡ଼୍ସି ହେଥିରେ। ଆଉ ସେଟା ଟେଷ୍ଟ ବି ନାଇଁ ଥାଏ ତୁନ୍ରେ, ନାଇଁ ମିର୍ଚା, ନାଇଁ ନୁନ୍, ହେନ୍ତାଟା କିଛି ବି ଲାଗି ନାଇଁ ଥାଏ। ଆଉ ହେନ୍ତା ଥରେ ମୁଇଁ ଖାଇଛେଁ, ଥରେ ଥରେ ନ ଖାଇଛେଁ, ମୁଇଁ ଆଉ ଡବଲ୍ ନାଇଁ ଖାଏଁ ବି, ମତେ ଭଲ୍ ନାଇଁ ଲାଗେ ହୋଟେଲ୍ର ତୁନ୍ ଶାଗ୍ ମାନେ। ଆଉ ମୁଇଁ ତ କେବେ ଭାତ୍ ବି ନାଇଁ ଖାଇଯାଏଁ ହୋଟେଲ୍କେ। ତ ଇଟା ଦେଖୁନ୍, ମୋର୍ ମସଲା ରେଡ଼ି ହେଇଗଲାନ, ପୁରା ଶୁଖିଗଲାନ। ତାପରେ ଦେଖୁନ୍, ମୁଇଁ ଚନାକେ ଦେଇ ଦେଇଛେଁ। ତ ଇଟା ପୁରା ଶୁଖା କରି ମୁଇଁ ଭାଜିଦେମି। ପୁରା ତ ଶୁଖା ନାଇଁ ହୁଏ, ଟିକେ କର୍ ଝୁଲଝୁଲିଆ ଟାଇପ୍ର ହେବା। ତ ଝୋଲ୍ କଲେ ବି ବିଲକୁଲ୍ ଭଲ୍ ନାଇଁ ଲାଗେ, କାଏଁଥିର୍ ଲାଗି କି ଆଲୁ ନାଇଁ ଦେଇ। ଆଉ ଆଲୁ ଦେଲେ ନିକେଁ ସେମାନେ କହୁଛନ୍ ଖାଲି ଆଲୁ ଭଜା କରବ, ଚନା କଲେ ଖାଲି ଚନା ଭଜା କରବ। ତ କମ୍ ଲୋକ୍ ଯେ ଥୁଡ଼ି ନା ହେବା କାଏଁ, ସମସ୍ତଙ୍କୁ ବାର୍ଲା ବେଲକେ ନାଇଁ ହୁଏ। ତ ଇଟା ମୁଇଁ ଫେର୍ ବି ଦେଖୁନ୍ ଅଧା କେଜି ଚନା ବାକି ଦେଇଛେଁ, ବାକି ଇଥିରେ କମ୍ ବାକି ଦିଶୁଥିସି। କଢ଼େଇଟା ପୁରା ଗାଡୁଆ ଅଛେ କିନି, ତ ଅଧା କେଜି ଚନା ମୁଇଁ ପୁରା ବୁତରେଇ ଦେଇଛେଁ। ତ ହେତ୍କି ବି ଇଟା ନାଇଁ ହୁଏ, ହେଥିର୍ ଲାଗି ଏଥିରେ ମୁଇଁ ଆଲୁ ଉଲା, ମାଖନ୍ ମୁଖନା ହେନ୍ତା ଦେଇକରି ତରକାରୀ ବନେଇ ଦେସି, ଯେନ୍ଟା କି ସମସ୍ତେ ଖାଉନ୍ ଆଉ ସମସ୍ତଙ୍କୁ ହଉ ବୋଲିକରି। ତ କାଁ କର୍ମା କହ, ଛୁଆମାନଙ୍କର ଗୁଟେ ଇଚ୍ଛା ଥିସି, ସମସ୍ତଙ୍କର ଇଚ୍ଛା ଥିସି ଏନ୍ତା ଖାଲିଟା ଖାଇବାର୍ଟା। ତ ଭାବିଲି କି ଆଜି ଟିକେ ହେନ୍ତା କରିଦେସି ବୋଲିକରି। ଆଉ ଆଜି ମୁଇଁ ସାମାନଟେ ମଗେଇଛେଁ, କେତେବେଲେ ଆସ୍ବା କିଏ ଜାନେ। ଆଜି କାଣା ବହୁତ୍ ଦିନୁ ମଗାଲିନ, ବାକି ସେ ସାମାନଟା ସାବିତ୍ରୀ ଉଆଁସ ପଲେଇ ଗଲାନ। ଚୁଡ଼ି ଆଉ ଗୁଟେ ଶଙ୍ଖ ଚକ୍ର ଗଦା ଅଛନ୍ ତିନିଟା, ହେଇଟାକେ ମୁଇଁ ମଗେଇଛେଁ, ବାକି କେଭେ କେଭେ ଆସ୍ବା ଯେ କିଏ ଜାନେ। ଆଜି ତ ଆସ୍ବା ତ ଦେଖଉଛେ, ତ ଦେଖୁଁ କେତେବେଲେ ଆସୁଛେ କାଣା ଯେ। ଆଉ ନେଇକେଁ ଏଇଟା ମୋର୍ ରାନ୍ଧବାର୍ଟା ବି ସର୍ଲେ ମୁଇଁ ଆଉ ଟିକେ କାମ୍ କର୍ମି, ଯେନ୍ଟା କି ସିଲାବାର୍ଟା। ତ ସିଲାବାର୍ଟା ହେଇଗଲେ ନେଇକେଁ ଅଧା ଟେନସନ୍ ସର୍ସି। ତ ଚାଲୁନ୍ ଦେଖମା କାଣା କାଣା ଆଉଛେ ଯେ। ଗିଫ୍ଟଟେ ମଗେଇଛେଁ ତ ଆସ୍ବା ତ ଦେଖମା ଆଉ କାଣା ଆଉଛେ କାଣା ନାଇଁ ଯେ। ଦୁଇଟା ସାମାନ ମଗେଇଛେଁ ମୁଇଁ, ଚୁଡ଼ି ଆଉ ଗୁଟେ ଶଙ୍ଖ ଚକ୍ର ଗଦା ଯେନ୍ ଥିସି, ତ ହେଇଟା ମଗେଇଛେଁ। ତ ଦେଖୁଁ କାଣା ଆଉଛେ ଯେ। ଚାଲୁନ୍, ଯେତେବେଲେ ଆସ୍ବା ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି। ପହେଲା ତ ମୁଇଁ ସିଲେଇ ଯିମି, ଯାଏସି କପଡ଼ା ଅଛେ ଦୁଇ ତିନିଟା ସିଲାମି, ଆଉ ସମସ୍ତଙ୍କର ଖୁଆ ପିଆ ସରୁ, ତାପରେ ଯାଇକିରି ମୁଇଁ ସିଲେଇ ସୁଲା ଯିମି। ତ ଚାଲୁନ୍, ଭିଡ଼ିଓଟା କଣ୍ଟିନ୍ୟୁ କରିଥାଉନ୍। ତ ଇଟା ଦେଖୁନ୍, ସାମାନଟା ପଲେଇ ଆସ୍ଲାନ, ଆଉ ମୁଇଁ ଫାଡ଼ିକି ଦେଖଉଛେଁ। ଦେଖୁନ୍, ମୋର୍ ବଡ଼ ପୁଅ ଇଟା ଫାଡୁଛେ, କାଣା ଆଇଛେ କାଣା ଯେ ମୁଇଁ ଚାଲୁନ୍ ଦେଖାମି ଇହାଚିନି। ତ ଦେଖୁନ୍, ଇଟା ଚୁଡ଼ି ଆଇଛେ। ଦେଖୁନ୍, ମୁଇଁ ଧରିଛେଁ ଆଉ ପାଖୁ ଦେଖାମି ବ୍ୟାକ୍ କ୍ୟାମେରା କରି କରି। ତ ବିଲକୁଲ ବି ମୋର୍ ହାତ୍କେ ନାଇଁ ହେଲା, ହେଥିର୍ ଲାଗି ମୁଇଁ ଏନ୍ତା ସାମାନ ମାନେ ନାଇଁ ମଗେଁ ଆଉ ପଇସା ନୁକସାନ୍ ନି କରେଁ। ତ ହେଥିର୍ ଲାଗି ମୁଇଁ ଯେନ୍ଟା ମୋର୍ ଦରକାର୍ ଥିସି ନିକେଁ, ଦୁକାନରୁ ଥୁଡ଼ି ନା, ଆମର୍ ଗାଁ କାଏଁ ବଲାଙ୍ଗୀର୍ ଏ, ତ ହେନ୍କେ ଯାଇକିରି ମୁଇଁ ଘିନି ଆନ୍ସି। ମାର୍କେଟ୍କେ ଟିକେ ପରିଶ୍ରମ କରିକରି ଗଲ ବେଲେ କେତେ ସୁନ୍ଦର୍ ସୁନ୍ଦର୍ ସାମାନ ମାନେ ମିଲବା। ବାକି କାଁ କରବ, ମେସୋ ଦେଖେଇଥିଲା କିନି, ତ ମେସୋରେ ତ ଇଟା ମୁଇଁ ଦେଖିଥିଲି କିନି, ତ ହେଥିର୍ ଲାଗି ଆଉ ଦେଖୁନ୍ କେଡ଼େ ସୁନ୍ଦର୍ ହେଇଛେ ପୁରା, ଡିଜାଇନଟା ଭଲ୍ ଅଛେ। ତ ବିଲକୁଲ୍ ବି ନାଇଁ ହେଲା, 2 2ର ଆଇସଛେ। ଆଉ ଇଟା ମତେ ରିଟର୍ନ କରବାର୍କେ ପଡ଼ବା ଇହାଛିନି ଏକା। ତ ଇଟା ମୁଇଁ ଦେଖୁଛେଁ, ଭାଏଲ୍ ତ ନାଇଁ ହୁଏ, କିଛି ବି ନାଇଁ ହୁଏ। ଦେଖିଲିନ ତାର୍ ସାଇଜ୍ ଦେଖିକରି, ଇ ଡବା ଆଡ଼କି ଯଦି ସାଇଜ୍ ଦେଇଥିତା ବେଲେ ବି ହେଇଥିତା। ତ ହେଥିର୍ ଲାଗି ମତେ ବହୁତ୍ ଖରାପ୍ ଲାଗ୍ସି ଯେନ୍ ଜିନିଷ୍ଟେ ମଗାଲେ ବି। ତ ଦେଖିଲେ ଚୁଡ଼ି ଆଉ ଆସିଥିଲା ସେ ଚୁଡ଼ି ଛୋଟ୍ଟା, ହେଥିର୍ ଲାଗି ମୁଇଁ କେନ୍ ସାମାନ୍ ନି ମଗେଁ। ଆଉ ହେଟା ମୁଇଁ ରଖିଦେଲିନ, ତାହାକେ ରିଟର୍ନ ବି କରିଦେଲିନ, ହେଟା ନାଇଁ ହୁଏନ। ତ 2 6 ଆସ୍ବା, ଦେଖମା 2 6 ଫେର୍ କେନ୍ତା ହେବା କି ଏନେ। ଯଦି 2 6 ନାଇଁ ହେଲା ତ 2 8 ଠିକ୍ ସାଇଜ୍ ହେବା ବୋଲି ଆଶ୍ କରୁଛେଁ। ନାଇଁ ହେଲେ ତ ପୁରା ରିଟର୍ନ କରିଦେମି ଏକା। ତ ଆକାଉଣ୍ଟକେ ଯେନ୍ ପଇସା ଯାଏସି, ହେଟା ଥରେ ଅଧେ ଆମର୍ ହେନ୍ତା ହେଇଛେ। ଆକାଉଣ୍ଟକେ ଗଲା ବେଲେ ବାକି କେନ୍ ଆକାଉଣ୍ଟକେ ଯାଉଛେ କି ନାଇଁ ଯାଉଛେ, କିଏ ଜାନୁଛେ, ସେଟା ଫିରି ଜଣା ନାଇଁ ପଡ଼େ। ତ ହେଥିର୍ ଲାଗି ମୁଇଁ ଫିରା ଦୁରାଟା ମୁଇଁ ନାଇଁ ପସନ୍ଦ କରେ ହେନ୍ତି, ହେଁ? ପଇସା। କାଁ କହି? ଆଲୁ କରି ଯିମି। ହଁ। ତ ଫିରା ଦୁରା ହେଥିର୍ ଲାଗି ମତେ ପସନ୍ଦ ନାଇଁ ଲାଗେ। ତ ଆଉ ଗୁଟେ ଫେର୍ ସାମାନ୍ ମଗେଇଛେଁ, ସେଟା ବି 180 ବୋଲଛେ। ଇଟା ନାଇଁ କେଁ 162 କି ଥିଲା, ବାକି ଇହାଛିନି କ୍ୟାସ୍ ଲାଗି 170 ହେଇଗଲା। ତ ହେଥିର୍ ଲାଗି ମତେ ପସନ୍ଦ ନାଇଁ ଲାଗେ। ଅଫର୍ ଛାଡ଼ିଛେଁ ବସେ, ବାକି ଅଫର୍ ଡେଲିଭରି ଚାର୍ଜ ସାଥି ନାଇଁ ଥାଇ, ତ ହେଥିର୍ ଲାଗି ମୁଇଁ ମଗେଇ ଦେଇଥିଲି ଚୁଡ଼ିଟା, ଯେ ଆଡଭାନ୍ସକେ ଆସ୍ବା ବେଲେ ପିନ୍ଧ୍ମି ବୋଲିକିରି, ବାକି ନାଇଁ ଆସ୍ଲା, ଆଜି ଆସ୍ଲା। ସେଟା ପରେ ହେଡ଼କି ଛୋଟ୍ ଛୋଟ୍ ସାଇଜ୍ ଆଇସଛେ। ତ ଚାଲୁନ୍, ଇହାଛିନି ଛୁଆମାନେ ସମସ୍ତେ ଟିଉସନ୍ ଯିବେ, ତ ଇହାଛିନି ଖାଇବାର୍କେ ନାସ୍ତା ପେନ୍। ହଁ, ଯା। ତ ଏଇଟା ସବୁ ବନାବନି କରିମି, ତ ବସେଇ ଦେଇଛେଁ ମୁଇଁ ଗ୍ୟାସ୍ରେ ନେଇକେ। ଏଇଟା କୁବି ଦିଟା ଦେଇକିରି ଛୁଆକେ ମ୍ୟାଗି। ତ ଚାଲୁନ୍, ଆଉ ଗୁଟେ ଏଇଟା ବିସ୍କୁଟ୍ ଆଉ ଗୁରସ୍ ଖାଇ ସାରିଲାନ। ଆଉ ଇନର୍ ବଲ୍ଟା ଟିକେ ଏନ୍ତା ହେଇଛେ ଯେ ନେଇକେ ଫ୍ୟୁଜ୍ ହେଇଗଲା। ଇହାଛିନି ଏଇଟା ମୁଇଁ ଗୁଟେ ଗ୍ରୀନ୍ କଲର୍ର ଲଗେଇ ଦେଇଛେଁ, କିଛି ଦିଶବାର୍ ନି, ଅନ୍ଧାର ଦିଶି ଯାଉଛି। ଚାଲୁନ୍। ତ ଇଟା ଦେଖୁନ୍, ମ୍ୟାଗି ବସେଇଛେଁ ମୋର୍ ଛୁଆ ଲାଗି, କୁବି ଆଉ ଉଇଲ୍ ଗୁଟେ କାଟିକରି ଦେଇ ଦେଇଛେଁ। ତ ହଉ, ତାପରେ ଦେମି ମ୍ୟାଗି। ମ୍ୟାଗି ଆଉ ମ୍ୟାଗି ତ ନାଇଁ ଦେବାର୍ ତଲି ଦେମି, ଟିକେ ସିଝୁ ଆଉ। ଆଉ ଦେଖୁନ୍, ବୁଚକା ମାନେ ଆମର୍ ସବୁଆଡ଼େ ଏନ୍ତା ହେଇଥିସି। ଆମର୍ ଇନେ ଛାୟା ନାଇଁ କିନି, ତ ହେଥିର୍ ଲାଗି ସବୁ କଣ୍ଟା ମାନକୁ ଉଲାବାର୍କେ ପଡୁଛେ। ଆଉ ଇନେ ଗୁଟେ ବି ଛୁଆ ନାଇନ, ଛୁଆମାନେ ସବୁ କମ୍ପ୍ୟୁଟର ଶିଖି ଗଲେନ ଦୁଇଟା, ତ ଆଉ ତିନିଟା ପଢ଼ି ଗଲେନ। ଇହାଛିନି ଘରେ ଘର ଦୁଆର ପୁରା ଛିନା ହେଇଥିସିନ। ତ ରନ୍ଧା ବଢ଼ା ଜଲ୍ଦି ସରସି, ମିଲ୍କି ବି ଯାଇଛେ ଟିଉସନ୍। ଆଉ ନାଇଁ କହନ ଯେନ୍ତା ହେଲା ଯେ। ଆଉ ଚାଲୁ, ଆଉ କାଣା ହଉଛେ କେନ୍ ଦେଖୁଛେ, ନାଇଁ ହେଲେ ମୁଇଁ 6 ବାଜିଲେ ଭିଡ଼ିଓକେ ଏଣ୍ଡ କରମି। ଦେଖୁନ୍ କେତେ ବାଜିଲାନ, 5:30, 5:30 ହେଲାନ। ତ ମୁଇଁ ପହେଲା ବନେଇ ଦେସି, ଛୁଆଙ୍କୁ ପଠେଇ ଦେସି, ତାପରେ ଯାଇକି ମୋର୍ କାମ୍ କବାର୍ କରମି। ଚାଉଲ୍କେ ଲଗେଇ ସାରିଲିନ, ବାକି ରହିଛେ ଅଟା ଉଟି ଚିଟକି କରି ତାପରେ ଆଲୁ ଝୋଲ୍ ଆଜି କରି ପକାମି। କାଏଁ ତ ପତରକୁବି ତରକାରୀ କେତେ, ପତରକୁବି ଫୁଲକୁବି ଝୁନଗା ଖାଏବ। ଇଟା ନ ମିଲୁଛେ, ତାପରେ ଯେ ପୁଟଲ୍ ସେଟା ମାନେ। ତ ଇଟା ଦେଖୁନ୍, ଉପର ବେଲା ଟାଇମ୍ ବେଲେ କେତେ, 5:30 ଆଡ଼େ ବାଜଲାନ। ଆର୍ ମୁଇଁ ହଂସକେ ଦାନ୍ ଦେଉଛେଁ ଖାଏବାରଟା, ଯେନ୍ତାକି ଭାତ୍। ହଁ, ତ ଇମାନେ ଏନ୍ତା ହେଇଯାଉଥିସନ୍ ପୁରା 5 ବାଜଲେ, ଏତେ ଗୋଗା ଗୋଗା ବି ଯେ ନାଇଁ କହନ। ଇ ଲୋକ୍ ଏକା ଜାନିଯିବ, ଟିକେ ବି ନାଇଁ ସୋର୍ କରବ ବୋଲେ ସେମାନେ ସୋର୍ କରିଦେସନ୍। ହେତ୍କିରେ ତାମାନେ ଗୋଗଉଥିସନ୍। ତ ଇଟା ଦେଖୁନ୍, ଖାଏବାକେ ଦେଇଦେଲି, ତାପରେ ଇଟା ମୁଇଁ କପଡ଼ା ଲତାକେ ଉଲି ନେଇଯିମି। ଆଉ କାଇଲ୍ ଲାଗି ବୋଲିକରି ଏନେ ଉଲି ନାଇଁ ହେବା, ତ ଇଟା ସବୁ ଉଲିକରି ଫେର୍ ଭିତରେକେ ମୁଇଁ ଶୁଖେଇ ଦଉଛେଁ। ତ ସାମାନ୍ର କଥା ନାଇଁ କହନ, ଜାଣା ହେଲା ଯେ ସମସ୍ତଙ୍କୁ ଦେଖାଲି, କାହାକେ ବି ନାଇଁ ହୁଏ। ମିଲ୍କିକେ ଖାଲି ନାଇଁ ହେବା, ହେତ୍କିରେ ତାମାନେ ସାଇଜ୍ ଆଇଛେ। ହେନ୍ତା ବଡ଼ ବାକି ଦିଶୁଛେ ଫୋନ୍ରେ, ବାକି ପୁରା ଛୋଟ୍ ଛୋଟ୍ ହେଇଛେ ଚୁଡ଼ିଟା। କାଣା କର୍ମା ଆଉ କହ, ଫିର୍ ରିଟର୍ନ ତ କରି ସାରିଲିନ। ଦେଖୁଁ କେଭେ ଫେର୍ ଆସିକରି ଫେର୍ କେଭେ ବଦଲା ବଦଲି ଦଉଛେ କି କାଣା କରୁଛେ ଯେ କିଏ ଜାନେ। ତ ମତେ ହେଥିର୍ ଲାଗି ଏନ୍ତା ସାମାନ୍ ମାନେ ମଗାବାରଟା ବିଲକୁଲ୍ ବି ଭଲ୍ ଲାଗେ। ଆଉ ମିଲ୍କି ତ ଯେନ୍ତା କଲା ଯେ ନାଇଁ କହନ, ସାରା ଦିନ ଦୁଇପହର ପୁରା ଏତେ ରଡ଼ଲା ଯେ ତାର୍ ଉଠେନ୍ ଟିକେ ଲାଗେନ, ସେଥିର୍ ଲାଗି ସେ ପୁରା ହଇରାଣ କରିଦେଲା। ତ ଚାଲୁନ୍, ଆଜି ଭିଡ଼ିଓଟା ଇନେ ରଖୁଛେଁ, ଦେଖା ହେମା ନେକ୍ସଟ ଭିଡ଼ିଓକେ। ଜୁହାର, ଜୟ ମା ସମଲେଇ, ଗୁଡ୍ ନାଇଟ୍।